ନମସ୍କାର, ଆମର କୁକିଂ ଚ୍ୟାନେଲ୍ ଆମର ରନ୍ଧାଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ ବହୁତ ହି ସୁଆଦିଆ ଆଉ ସହଜ ରେସିପି, ପିଆଜ ସଣ୍ଢାର ରେସିପି। ଆଶା କରିବି ଏ ରେସିପି ଆପଣମାନକେ ନିହାତି ଭାବରେ ପସନ୍ଦ ହେବା। ଆଉ ଆଜିର ଏ ରେସିପି ଆପଣମାନକେ ଟିକେ ବି ପସନ୍ଦ ହେଲେ ଲାଇକ୍, ସେୟାର ନିହାତି କରବେ। ଚ୍ୟାନେଲରେ ନୂଆ ତାହେଲେ ଆମର ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରବାର ଲାଗି ବିଲକୁଲ ବି ନାଇଁ ଭୁଲବେ। ପାଖରେ ଥିବା ବେଲ୍ ଆଇକନ୍‌କେ ପ୍ରେସ୍ କରିକି ଅଲ୍‌ରେ କ୍ଲିକ୍ କରିଦେବେ। ତାହେଲେ ଆପଣମାନେ ଭିଡ଼ିଓକେ ଏଣ୍ଡ ତକ୍ ଦେଖୁନ୍, ଏନ୍ଜୟ କରୁନ୍ ଆଉ ଗରମା ଗରମ ଭାତ ସାଙ୍ଗେ ଇ ରେସିପି ବହୁତ ହି ବଢ଼ିଆ ଲାଗବା। ତ ଚାଲୁନ୍, ଡେରି ନାଇଁ କରିକି ଆଜିର ସୁଆଦିଆ ଆଉ ସହଜିଆ ପିଆଜ ସଣ୍ଢାର ରେସିପି ଆରମ୍ଭ କର୍ମା। ପରିବା ସବୁ ବହୁତ ଭଲ ଭାବରେ ଧୁଇ ଦେଇଥିଲି। ଧୁଇ ସାରଲା ପରେ ମୁଇଁ କାଟିକି ନେଇକି ଆସିଛେଁ। ପିଆଜ ସଣ୍ଢାକେ ଦେଖିପାରୁଥିବେ ଆପଣମାନେ, ଇ ସାଇଜରେ ମୁଇଁ କାଟି ଦେଇଛେଁ। ଆଲୁକେ ବି ମୁଇଁ ତାର୍ ଚୋପା ବାହାର କରିକି ଏନ୍ତା ଲମ୍ବା ଲମ୍ବା ମୁଇଁ କାଟି ଦେଇଛେଁ। ଦୁଇଟା ମିଡିୟମ ସାଇଜର ଟମାଟୋ ମୁଇଁ ନେଇଯାଇଥିଲି ଆଉ ଏନ୍ତା ସ୍ଲାଇସରେ ମୁଇଁ କାଟିକି ନେଇଯାଇଛେଁ। ଆଉ ଇନେ ଗିନାରେ ଗୁଟେ ମୁଠା ପାଖାପାଖି ଗ୍ରୀନ୍ ମଟର ନେଇଯାଇଛେଁ। ଆଉ ଇନେ ମୁଇଁ ଗ୍ୟାସ୍ ସାଇଡ୍‌କେ ପଲେଇ ଆସିଛେଁ। କଢ଼େଇ ଗରମ ହେବାର୍ ଲାଗି ରଖିଦେଇଥିଲି। କଢ଼େଇ ବି ହାଲକାରେ ଗରମ ହେଇଯାଇଛେ। ଫ୍ଲେମ୍‌କେ ଆମେ ରଖିଦେମା ଲୋ ଟୁ ମିଡିୟମ ମଝିରେ। ଇନେ 2 ଚାମଚ ପାଖାପାଖି ମୁଇଁ ତେଲ୍ ଆଡ୍ କରି ଦଉଛେଁ। ତେଲ୍‌କେ ଆମେ ଭଲ୍ କରି ଗରମ ହେବାର୍ ଲାଗି ଛାଡ଼ିଦେମା। ତେଲ୍ ଗରମ ହେଇ ଆସ୍ଲା ପରେ ଆମେ ଇନେ ଆଡ୍ କରିଦେମା, 1/4 ଟି ସ୍ପୁନ୍ ଦେଇ ଦଉଛେଁ ଜିରା ଆଉ 1/4 ଟି ସ୍ପୁନ୍ ସୋରିଷ୍ ଇନେ ଆଡ୍ କରି ଦଉଛେଁ। ଜିରା ଆଉ ସୋରିଷ୍‌କେ ଆମେ କିଛି ସେକେଣ୍ଡ ଟିକେ ଫୁଟବାର୍ ଲାଗି ଛାଡ଼ିଦେମା। ଆଉ ତା ସାଙ୍ଗେ ମୁଇଁ ଇନେ ଆଡ୍ କରି ଦଉଛେଁ ରସୁଣ ଆଉ କଞ୍ଚା ଲଙ୍କା। ରସୁଣ ଆଉ କଞ୍ଚା ଲଙ୍କା ଆଡ୍ କରି ସାରଲା ପରେ ଆମେ 1 ମିନିଟ୍ ପାଖାପାଖି ଲୋ ଫ୍ଲେମ୍‌ରେ ଭାଜିଦେମା। ହାଲକାରେ ଭାଜି ହେଇ ସାରଲା ପରେ ଇନେ ମୁଇଁ ଇ ପଏଣ୍ଟରେ ଦେଇ ଦଉଛେଁ କଟା ପିଆଜ। କଟା ପିଆଜ ଆଡ୍ କରି ସାରଲା ପରେ ଆମେ ଲୋ ଫ୍ଲେମ୍‌ରେ ଭାଜିଦେମା। 1ରୁ 2 ମିନିଟ୍ ପାଖାପାଖି ହେଇଯାଇଛେ ଆଉ ପିଆଜ ବି ପୁରା ହାଲକାରେ ସଫ୍ଟ ହେଇଯାଇଛେ। ତ ଚାଲୁନ୍, ଇ ପଏଣ୍ଟରେ ଆମେ କଟା ଆଳୁ ଆଡ୍ କରିଦେମା। କଟା ଆଳୁ ଦେଇ ସାରଲା ପରେ ଆମେ 2 ମିନିଟ୍ ପାଖାପାଖି ଲୋ ଟୁ ମିଡିୟମ ମଝିରେ ରଖିକି ଫ୍ଲେମ୍‌କେ ଆମେ ଭାଜିଦେମା। ଆଉ ଇନେ ଦେଖିପାରୁଥିବେ, 2ରୁ 3 ମିନିଟ୍ ପାଖାପାଖି ହେଇଯାଇଛେ, ଆଲୁ ବି ବହୁତ ଭଲ ଭାବରେ ଭାଜି ହେଇଯାଇଛେ। ତ ଚାଲୁନ୍, ଏବେ ମୁଇଁ ଇ ପଏଣ୍ଟରେ ଦେଇ ଦଉଛେଁ ପିଆଜ ସଣ୍ଢା। ପିଆଜ ସଣ୍ଢା ଦେଇ ସାରଲା ପରେ ଆମେ ଫ୍ଲେମ୍‌କେ ରଖିଦେମା ମିଡିୟମ ଫ୍ଲେମ୍‌ରେ ଆଉ ଆମେ ଭଲ୍ କରି ମିଶେଇଦେମା। ସବୁ ଜିନିଷ୍‌କେ ମୁଇଁ ଭଲ୍ କରି ମିଶେଇ ଦେଇଛେଁ। ଆଉ ଏବେ ଆମେ କଭର କରିକି କୁକ୍ ହେବାର୍ ଲାଗି ଛାଡ଼ିଦେମା। ସବୁ ଜିନିଷ୍ ବହୁତ ଭଲ ଭାବରେ କୁକ୍ ହେଇଯାଇଛେ। ତ ଚାଲୁନ୍, ଇ ପଏଣ୍ଟରେ ଆମେ ଗ୍ରୀନ୍ ମଟର ଆଡ୍ କରିଦେମା। ଆପଣମାନେ ବି ଇ ରେସିପିରେ ଗ୍ରୀନ୍ ମଟର ଆଡ୍ କରୁନ୍, ଦେଖିବେ ବହୁତ ହି ବଢ଼ିଆ ଲାଗ୍ବା ଖାଇବାର୍ ଲାଗି। ତ ଇନେ ମୁଇଁ ଗ୍ରୀନ୍ ମଟର ଆଡ୍ କରି ଦଉଛେଁ। ମଟର ଦେଇ ସାରଲା ପରେ ଆମେ ସବୁ ଜିନିଷ୍‌କେ ଆଉ ଥରେ ଭଲ୍ କରି ମିଶେଇଦେମା। ମିଶେଇ ଦେଇ ସାରଲା ପରେ ଆମେ ଆଉ 2 ମିନିଟ୍ ପାଖାପାଖି କୁକ୍ ହେବାର୍ ଲାଗି ଛାଡ଼ିଦେମା। ତ ଦେଖିପାରୁଥିବେ, ସବୁ ଜିନିଷ୍ ବହୁତ ଭଲ ଭାବରେ ମିକ୍ସ ହେଇଯାଇଛେ। ଆଲୁ ଆଉ ପିଆଜ ସଣ୍ଢା ବି ବହୁତ ଭଲ ଭାବରେ ଭାଜି ହେଇଯାଇଛେ। ତ ଚାଲୁନ୍, ଏବେ ଆମେ ଇନେ ଲୋ ଫ୍ଲେମ୍‌ରେ ରଖିଦେମା। ଆଉ ଇନେ ମୁଇଁ ଆଡ୍ କରି ଦଉଛେଁ କଟା ଟମାଟୋ। ଟମାଟୋ ଆଡ୍ କରି ସାରଲା ପରେ ଆମେ ସ୍ୱାଦ ଅନୁସାରେ ନୁନ୍ ଦେଇଦେମା। ସ୍ୱାଦ ଅନୁସାରେ ନୁନ୍ ଦେଇ ସାରଲା ପରେ ହଲ୍‌ଦି ପାଉଡର ଆଡ୍ କରି ଦଉଛେଁ। ତାର୍ ସାଙ୍ଗେ ଇନେ ରେଡ୍ ଚିଲି ପାଉଡର ଦେଇ ଦଉଛେଁ 1/4 ଟି ସ୍ପୁନ୍, 1/4 ଟି ସ୍ପୁନ୍ ଧନିଆ ପାଉଡର। ତାର୍ ସାଙ୍ଗେ ଆମେ ଦେଇଦେମା 1/4 ଟି ସ୍ପୁନ୍ ଜିରା ପାଉଡର। ଆଉ ଇନେ ଦେଇ ଦଉଛେଁ 1/4 ଟି ସ୍ପୁନ୍ ତରକାରୀ ମସଲା ଦେଇ ଦଉଛେଁ। ଏତ୍କି ମସଲା ଦେଇ ସାରଲା ପରେ ଆମେ ଆଉ ଥରେ ସବୁ ଜିନିଷ୍‌କେ ଭଲ୍ କରି ମିଶେଇ ଦେମା। ମିଶେଇ ଦେଇ ସାରଲା ପରେ ଆମେ ଲୋ ଟୁ ମିଡିୟମ ମଝିରେ ରଖିକି ଫ୍ଲେମ୍‌କେ ଆମେ 2 ମିନିଟ୍ ପାଖାପାଖି କଭର କରିକି କୁକ୍ ହେବାର୍ ଲାଗି ଛାଡ଼ିଦେମା। କଭର ଖୋଲିକି ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, 2 ମିନିଟ୍ ପାଖାପାଖି ହେଇଯାଇଛେ। ଇ ପଏଣ୍ଟରେ ମୁଇଁ ଟିକେ ପାଏନ୍ ଆଡ୍ କରି ଦଉଛେଁ, 4ରୁ 5 ଚାମଚ ପାଖାପାଖି। ବେଶୀ ପାଏନ୍ ବିଲକୁଲ ବି ୟୁଜ୍ ନାଇଁ କରବେ। ଟିକେ ପାଏନ୍ ଦେଇ ସାରଲା ପରେ ଆଉ ଥରେ ଆମେ ସବୁ ଜିନିଷ୍‌କେ ମିଶେଇ ଦେମା। ମିଶେଇ ଦେଇ ସାରଲା ପରେ ଆମେ କଭର କରିକି ଆଉ 3ରୁ 4 ମିନିଟ୍ ପାଖାପାଖି କୁକ୍ ହେବାର୍ ଲାଗି ଆମେ ଛାଡ଼ିଦେମା। ତ ଇନେ ମୁଇଁ ଆପଣମାନକେ କଭର ଖୋଲିକି ଦେଖେଇ ଦଉଛେଁ, 4ରୁ 5 ମିନିଟ୍ ପାଖାପାଖି ହେଇଯାଇଛେ। ଆଉ ସବୁ ଜିନିଷ୍ ବହୁତ ଭଲ ଭାବରେ କୁକ୍ ହେଇଯାଇଛେ। ଆଉ ଦେଖିପାରିଲେ ନା, ବହୁତ ହି କମ୍ ସମୟରେ ଏତେ ସହଜିଆ ରେସିପି ରେଡ଼ି ହେଇଯାଇଛେ। ଆପଣମାନେ ବି ଇ ରେସିପିକେ ଇ ପ୍ରୋସେସରେ ଆପଣମାନେ ଟ୍ରାଏ କରୁନ୍ ଆଉ ଗରମା ଗରମ ଭାତ ସାଙ୍ଗେ ଆପଣମାନେ ଏନ୍ଜୟ କରୁନ୍। ତ ଚାଲୁନ୍, ମୁଇଁ ଫ୍ଲେମ୍‌କେ ଅଫ୍ କରି ଦଉଛେଁ ଆଉ ଆପଣମାନକେ ଇନେ ମୁଇଁ ଦେଖେଇ ଦଉଛେଁ। ବହୁତ ହି ଚଟପଟା ଆଉ ସହଜିଆ ପିଆଜ ସଣ୍ଢାର ରେସିପି ରେଡ଼ି ହେଇଯାଇଛେ। ଆଶା କରୁଛେଁ ରେସିପି ଆପଣମାନକେ ନିହାତି ଭାବରେ ପସନ୍ଦ ଆସିଥିବା। ଟିକେ ବି ଆଜିର ଏଇ ରେସିପି ପସନ୍ଦ ଆସିଥିଲେ ଲାଇକ୍ ଗୁଟେ ନିହାତି କରବେ। ଚ୍ୟାନେଲରେ ନୂଆ ତାହେଲେ ଆମର ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ବି ନାଇଁ ଭୁଲବେ। ଭିଡ଼ିଓକେ ଏଣ୍ଡ ତକ୍ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ ଦଉଛେଁ। ଫିର୍ ଏନ୍ତା ଇଜି ଟେଷ୍ଟି ନୂଆ ରେସିପି ନେଇକି ଆପଣମାନଙ୍କର ସାଙ୍ଗେ ଫିର୍ ଥରେ ମୁଇଁ ଭେଟ ପଡ଼ମି। Thanks for watching. Bye bye, take care.